ହାଏ ଗାଇସ୍, ଆଜ୍ ଆମେ ଆସିଛୁ ମୋର୍ ମାମୁଁ ଘର୍। ଆଉ ଆପଣମାନେ ଦେଖିପାରୁଥିବେ, ଏଟାକେ କୁର୍ଲା କହେସନ୍। ଆଉ ବହୁତ ବଡ଼ ବଡ଼ କୁର୍ଲା ଫଲିଛେ। ଆଉ ଦେଖମା ଇନେ କେନ୍ ଫଲିଛେ ଯେ। ହେଦି ଗୁଟେ ଅଛେ ବାଗିର୍ ଲାଗୁଛେ, ସେନେ ଗୁଟେ ଅଛେ। ଆଉ ଯିମା ଆମେ ଏଛିନି ତୁଲବାକେ। ଆଉ ଆପଣମାନେ ଦେଖିପାରୁଥିବେ, ଦୁଇଟା ମୁଇଁ ତୁଲିଛେଁ। ଆଉ ଆଗକେ ଏନ୍ତା ହେସି ଇ ଜାଗା ଥି। ଇନେ ଗୁଟେ ଫଲିଛେ, ଏଟାକେ ମୁଇଁ ଏଛେନ୍ ତୁଲବାର୍ ଲାଗି ଯାଉଛେଁ। ଆଉ ଦେଖୁନ୍, ତୁଲୁଛେଁ, ଏଟା ତୁଲି ପକାଲି, ତିନିଟା ହେଇଗଲା। ଆଉ ଇନେ ବହୁତ ବଡ଼ଟେ ଗୁଟେ ଅଛେ, ସାୟଦ୍ ଇନେ କିଛି ଚିହ୍ନା ଦିଆ ହେଇଛେ, ମୋର୍ ମାମୁଁ ଦେଇଥିବେ। ଆଉ ଇଟା ମତେ ଲାଗୁଛେ ବିହନ କରବାର୍ ଲାଗି। ଆଗକେ ବଢ଼ିଯିମା। ଇଟା ବି ଗୁଟେ ଅଲଗା ପ୍ରଜାତିର ଏ ବାଗିର୍ ଲାଗୁଛେ, ଇଟା ବ୍ଲାକ୍ କଲର୍ ଟିକେ ଜନା ପଡୁଛେ। ତାର୍ ଆଗକେ ବୋଧେ ଇଟା ଗୁଟେ ଅଛେ। ହଁ, ଇଟା ଗୁଟେ ଭଲ୍ ହେଲାନ। ଇଟା ଗୁଟେ ତୁଲି ପକାମା। ତୁଲି ପକାଲି, ଚାରିଟା ହେଇଗଲା। ଆଉ ଆଗକେ ବଢ଼ମା। ଏନେ ବହୁତ ବଡ଼ ବଡ଼ଟା ଅଛେ। ଏଟା ବି ବିହନ କରିଛନ୍ ବୋଧେ ଲାଗୁଛେ। ଆଉ ଆଗକେ ବଢ଼ମା ଆମେ। ଦେଖୁନ୍, ଇ ଟାଇପ୍‌ର ଇଟା ଚାଷ୍ କରାହେସି। ଏଟା ସରିଗଲା ଇଦି। ଏଟା ଲାଷ୍ଟ ଏରିଆ ଏ। ଏନେ ଗୁଟେ ଆମ୍ ଗଛ୍ ଗୁଟେ ଜଗା ହେଇଛେ, କଲମି ଆମ୍ ଏଇଟା। ଆଉ ଆଗକେ ବଢ଼ମା, ଇଦି କର୍ଲା ବି ଜଗାଲା ହେଇଛେ।